ହାଏ ସାଙ୍ଗମାନେ, ଆଜି ଶ୍ରାବଣ ପୂର୍ଣ୍ଣିମା। ଚାଲୁନ୍ ମଇସାପାଟ ଯିମା, ଦେଖମା ବାବା ନ କେତେ ଲୋକ୍, ବହୁତ ଭିଡ଼ ଅଛନ୍। ଚାଲୁନ୍ ସେନକେ ଗଲେ ସବୁ ଦେଖାମି। ଆମେ ଅଲରେଡ଼ି ଇଟା ମଠକେ ପହଞ୍ଚି ଗଲୁ। ଆଉ ଦେଖୁନ୍, ଇଟା ଖୋଲ ବଜଉଛନ୍, କେତେ ଲୋକ୍ ଖୋଲ ବଜଉଛନ୍। ଦେଖୁନ୍, ଇଟା ଆରୁ କାଁ ବାଦ୍ୟ ଇଟାକେ ବଲସନ୍ ଯେ ମୁଇଁ ନାଇଁ ଜାନି ଭାଇମାନେ, ଟିକେ କମେଣ୍ଟ କରିକି ଜଣାବେ। ଏଇ ବାଦ୍ୟ ଦେଖୁନ୍, କେତେଟା ଖୋଲ ବଜଉଛନ୍। ଆରୁ ଇଟା ଚାଲ ଯିମା, ଖୋଲ ବଜଉଛନ୍ ତ ଦେଖୁନ୍। ଇନୁ ଯିମା ସୁଢ଼ାବାଲା ନିକଟକେ ଯିମା, ପଚରାମା ସୁଢ଼ାବାଲାକେ। କେନ୍ତା ସୁଢ଼ାବାଲା କେତେ କାଣା ବିକୁଛେ। ଦେଖୁନ୍, ଇଆଡ଼େ କେତେ ଦୁକାନ ବଜାର ବସିଛେ, ଦେଖୁନ୍ ଖାଲି। ବହୁତ ଦୁକାନ ବଜାର ବସିଛେ ଆଜି। ଆରୁ ଶ୍ରାବଣ ପୁନିକେ ବହୁତ ଭିଡ଼ ହେସନ୍ ଇଟା। ଦେଖୁନ୍, ଇଟା ଚାଲିଛେ, ଇଟା ଭଜନ ପ୍ରୋଗ୍ରାମ ବି ଚାଲିଛେ ଇଟା। ଇନ ଦେଖୁନ୍, କେତେ ଲୋକ୍ ଖାଲି ହେଇଛନ୍, ଦେଖୁନ୍ ଇଟା। ଆରୁ ଦେଖୁନ୍, ଇଟା ସୁଢ଼ାବାଲା ନିବାଇଲୁ, ଇଟା MLA ଦାଦା, ଇତାକର୍ ଦୁକାନ ବି ଅଛେ। ବି ଆମକୁ କଣ୍ଟାକ୍ଟ କରବେ ବୋଲେ ଖମସରିପାଲି ଛକେ ତାକର୍ ଦୁକାନ ଅଛେ। ଦେଖୁନ୍, ତାକର୍ ନମ୍ବର ବି ଲେଖା ହେଇଛେ। ବିହା ପାର୍ଟି ଭୁଜି ଆମକୁ କଣ୍ଟାକ୍ଟ କରବେ ବୋଲେ ସବୁନିକେ ଯାଏସନ୍ ଦାଦା। ଚାଲୁନ୍ ଯିମା ଇନୁ ବାବା ନିକଟକେ ଯିମା। ବାବା କେନ୍ତା ଯଜ୍ଞ ଆରମ୍ଭ କରବାର୍ ଲାଗି, ଦେଖୁନ୍, ହୋମ ବୁଡ଼ାବାର୍ ଲାଗି ଇଟା ଚାଲଲାନ। ଥାଲିରେ ଥୁଆ ହେଇଛେ, ତାମାନେ ଆମର୍ ଯେନ୍ ସାପର୍ ଉଷ ଦେସନ୍ ବାବା, ସାପର୍ ଉଷର୍ ଲାଗି ଇନ ବହୁତ ଭିଡ଼ ହେସନ୍। ଇଟା ଦେଖୁନ୍, ଯଜ୍ଞ ଲାଗି ଇଟା ଆରମ୍ଭ କରବେ ହେତେ। ଆରୁ ଦେଖମା, ହୋମ କରବେ ଯେନ, କେତେ ଭିଡ଼ ହେସନ୍ ଖାଲି ଏଥିର୍ ଲାଗି ବୋଲିକରି ଇନ। ସାପର୍ ଉଷର୍ ଲାଗି ବୋଲିକରି ଇନ ବହୁତ ଭିଡ଼। ଦେଖ, ଯଜ୍ଞ ଚାଲଲାନ, ଉଷକେ ଇନ ଯଜ୍ଞ କରାହେସି। ଯଜ୍ଞ କରି ସାରଲା ପରେ କରି ଉଷ ତାମାନେ ଦେସନ୍ ତାମାନେ ଲୋକକୁ। ଦେଖୁନ୍ କେନ୍ତା ଚାଲିଛେ ଯଜ୍ଞ ଏଠାନ। ଆରୁ ବହୁତ ବଢ଼ିଆ ଲାଗୁଛେ ଜାଗାରେ ଆସିକରି। ଦେଖୁନ୍ ଯଜ୍ଞ କେନ୍ତା ଚାଲିଛେ ବାବା ଏଇଟା। ବାବାର ନାଁ ହଉଛେ ଅଭିରାମ ଦାସ। ବାବା ଯଜ୍ଞ ଏନ ଯେରା ହେଲେ ବାବା ନିକ ଭେଟ ପଡ଼େ, ସାପ ସୁପା ବି ଚାବିଥିଲେ ବାବା ନିକ ହେଲେ ବି ଭଲ୍ ହେଇଯାଏସନ୍। ଆର୍ ବାବା ନିକ ଆସବେ। ଧାମରା ଖଞ୍ଜା ମଶାପାଟ। ଦେଖୁନ୍, ଲେହେଟି ବି ଆଇଛେ ଛୁଆମାନଙ୍କର ଲାଗି। ଲେହେଟିରେ ଛୁଆମାନେ କେନ୍ତା ଦୁଲୁଛନ୍ ଯେ। ଆମର୍ ଖୁସି ବି ଟିକେ ଦୁଲୁଛେ ଆର୍ କାନ୍ଦି ଦଉଛେ, ଡରିକିରି ପଲେଇ ଆଉଛେ ନାଇଁ ଦୁଲେ ବୋଲିକିରି। ଦେଖୁନ୍, ପଲେଇ ଆଲା। ଚାଲୁନ୍ ଯିମା ହେତେ। ଦେଖୁନ୍, ଏଟା ଦେଖୁନ୍। ସାପର ଔଷଧ ଲାଗି ମନ୍ତ୍ରିକିରି ବାବା ବାଲିରେ ଏଟା ମନ୍ତ୍ରିକିରି ବାଲି ଦେସନ୍, ବାଲି ନଉଛନ୍ ଲୋକ୍। ଘର୍ ଚାରିତରା ଝିଣ୍ଟି ଦେଲେ କି ଯେନ ସାପ ଆଉଥିବେ ନାଇଁ ଆସୁନ୍ ଆରୁ। ଏଟା ବାଲି ନେବାର୍ ଲାଗି ଲୋକ୍ ଏନ୍ତା ବେଗ୍ ବେଗ୍ ବୋହିକି ନଉଛନ୍ ଦେଖୁନ୍। ଦେଖୁନ୍, ବୁଢ଼ା ବାବାଟେ ବି କେନ୍ତା ବାଲି ଜୁଗୁରଉଛେ, କରିଆରେ ଗଣ୍ଠୁଛେ ତାର୍ ଗାମଛାରେ। ଦେଖୁନ୍, କେତେ ଭିଡ଼ ହଉଛନ୍, ବାଲି ନଉଛନ୍ ଯେ ହେନୁ। ଆଉ ଦେଖୁନ୍, ବାଲି ଲାଗି କେତେ ନା ହଉଛନ୍ ଦେଖ। ଏଟା ଲାଇନ୍ ଲମ୍ବିଛନ୍ ଦେଖୁନ୍। ଭୁଜି ଖାଇବାର୍ ଲାଗି କେତେ ଲାଇନ୍ ଲମ୍ବିଛନ୍ ଦେଖୁନ୍। ବସେଇକି ଦେସନ୍, ଏଥର ବଫେ ସିଷ୍ଟମ୍ କରିଛନ୍, ନାହେଲେ ଅଲଗା ବର୍ଷ ବସେଇକି ଦେସନ୍। ଏଥର ବଫେ ସିଷ୍ଟମ୍ କରିଛନ୍। ଲୋକ୍ ବହୁତ୍ ହେଇଗଲେ ବୋଲିକିରି ବଫେ ଏଟା ସିଷ୍ଟମ୍। ଆମର୍ ବାବୁମାନେ ଏଟା ଖାଉଛନ୍ ବସି ଦେଖୁନ୍। ଦେଖୁନ୍, ଏଟା ଶିବ ମନ୍ଦିର ଆରୁ ବଢ଼ିଆ ହେଉଛେ। ଆରୁ ଏନ୍ତା ଶ୍ରାବଣ ପୁନି ଦିନ ଆସବେ, ବଢ଼ିଆ ଲାଗ୍ସି ଜାଗାଟା। ଯେ ବି ହେବା, ଏଟା ତ ଏଇ ବର୍ଷ ଗଲା, ଆସନ୍ତା ବର୍ଷ ବି ଯେ ଶ୍ରାବଣ ପୁନି ଦିନ ଆସବେ, ଇନ ବହୁତ ମେଡିସିନ୍ ଦେସନ୍।